ଓମ୍ ଶାନ୍ତି। 24/10/2021ର ଅବ୍ୟକ୍ତ ମହାବାକ୍ୟ। ରିବେଜ୍ ତାରିଖ ହେଲା 11/11/89ର। ଆଜ୍ ବାବା ହେଡ଼ିଂରେ କହୁଛନ୍, ଦିବ୍ୟତା ସଙ୍ଗମ ଯୁଗୀ ବ୍ରାହ୍ମଣମାନକର ଶୃଙ୍ଗାର ଏ। ଆଜ୍ ଦିବ୍ୟ ବୁଦ୍ଧି ବିଧାତା, ଦିବ୍ୟ ଦୃଷ୍ଟିଦାତା, ନିଜର ଦିବ୍ୟ ଜନମଧାରୀ ଦିବ୍ୟ ଆତ୍ମାମାନକୁ ଦେଖୁଛନ୍। ବାପ୍ ଦାଦା ସବୁ ଛୁଆମାନକୁ ଦିବ୍ୟ ଜନମ ମାନେ ଦିବ୍ୟ ସଂକଳ୍ପ, ଦିବ୍ୟ କଥା, ଦିବ୍ୟ କରମ କରାବାର୍ ମେତାନ୍ ଦିବ୍ୟ ମୂର୍ତ୍ତି ବନେଇଛନ୍। ଦିବ୍ୟତା ତୁମର ସଙ୍ଗମ ଯୁଗୀ ଛୁଆମାନକର ଶ୍ରେଷ୍ଠ ଶୃଙ୍ଗାର ଏ। ଗୁଟେ ହେଲା ସାଧାରଣତା ଆର୍ ଗୁଟେ ହେଲା ଦିବ୍ୟତା। ଦିବ୍ୟତାର ଚିହ୍ନାକେ ତୁମେ ସଭେ ଜାନିଛ। ଦିବ୍ୟ ଜୀବନଧାରୀ ଆତ୍ମା କେନ୍ସି ଭି ଆତ୍ମାକେ ନିଜର ଦିବ୍ୟ ଆଁଖ୍ ଥିନ୍ ମାନେ ଦୃଷ୍ଟି ଥିନ୍ ସାଧାରଣତାନୁ ଉପରକେ ଦିବ୍ୟ ଅନୁଭୂତି ମାନେ କରାବେ। ସାମନାକେ ଆଏଲେ ହି ସାଧାରଣ ଆତ୍ମା ନିଜର ସାଧାରଣତାକେ ଭୁଲିଯିବେ। କାଏଁଯେ କି ଆଏଜ୍ କାଏଲ୍ର ସମିଆ ହିସାବେ ଇହାଛିନ୍ର ସାଧାରଣ ଜୀବନନୁ ଅଧିକାଂଶ ଆତ୍ମାମାନେ ସନ୍ତୁଷ୍ଟ ନାଇଁନ। ଆଗେ ଯେଇକରି ଇ ଆବାଜ୍ ଶୁନବେ କି ଇ ଜୀବନ ଇଟା କେଁ ଜୀବନ ଏ? ଜୀବନରେ କିଛି ନୂଆ ଜିନିଷ୍ ଦରକାର। ଅଲୌକିକତା, ଦିବ୍ୟତା ଜୀବନର ବିଶେଷ ଆଧାର ଏ। ଇ ଅନୁଭବ କରବେ। କିଛି ଦରକାର, କିଛି ଦରକାର। ଇ ଦରକାରର ସୋଚ୍ ଥିନ୍ ଚାରିଆଡ଼େ ନୁରବେ। ଯେନ୍ତା ସ୍ଥୂଲ ପାଏନ୍ର ଶୋଷରେ ତଡ଼ପୁଥିବାର ଲୋକ୍ ଚାରିଆଡ଼େ ବୁନ୍ଦେ ପାନି ଲାଗିର୍ ତଡ଼ପିସି, ହେନ୍ତା ଦିବ୍ୟତାର ଶୋଷ କରୁଥିବାର ଆତ୍ମାମାନକେ ଚାରିଆଡ଼େ ଅଞ୍ଚଲି ନେବାର୍ ଲାଗିର୍ ତଡ଼ପୁଥିବାର ଦେଖା ଦେବେ। ତଡ଼ପି କରି କେନେ ପହଞ୍ଚିବେ? ତୁମର ସବକର ପାଖେ। ଏନ୍ତା ଦିବ୍ୟତାର ଖଜାନା ଥିନ୍ ଭରପୁର ବନିଛ? ସବୁ ସମିଆନ ଦିବ୍ୟତା ଅନୁଭବ ହେସି କି? କେବେ ସାଧାରଣତା ତ କେବେ ଦିବ୍ୟ। ଯେବେ ବାବା ଦିବ୍ୟ ଦୃଷ୍ଟି, ଦିବ୍ୟ ବୁଦ୍ଧିର ବରଦାନ ଦେଇଛନ୍, ତ ଦିବ୍ୟ ବୁଦ୍ଧି ଥିନ୍ ସାଧାରଣ କଥାମାନେ ଆସି ନାଇଁ ପାରେ। ଦିବ୍ୟ ଜନମଧାରୀ ବ୍ରାହ୍ମଣ ଆତ୍ମା ତନ୍ ଥିନ୍ ସାଧାରଣ କାମ କରି ନି ପାରେ। ଚାହେ ଲୋକମାନକର୍ ଲାଗିର୍ ଦେଖବାର୍ ଥିନ୍ ସାଧାରଣ କାମ ହଉ, ଅଲଗାମାନକର୍ ମେତାନ୍ ତୁମେ ସଭେ ବି ବେପାର କରସ କି ସରକାରୀ ଚାକରି କରସ। ମାତାମାନେ ଖାନା ବନାସନ୍, ଦେଖବାରେ ତ ସାଧା କାମ ଏ, ବାକି ଇ ସାଧା କାମରେ ଭି ତୁମର ଅଲଗା ଲୋକମାନକର୍ନୁ ଅଲଗା ଅଲୌକିକ ଦିବ୍ୟ କାମ ହଉ। ବଡ଼େ ଅଲଗା ଇଥିର୍ ଲାଗିର୍ କହେଲେ କି ଦିବ୍ୟ ଜନମଧାରୀ ବ୍ରାହ୍ମଣ ତନରେ ସାଧା କାମ ନାଇଁ କରନ୍, ମନରେ ସାଧା ସଂକଳ୍ପ ନାଇଁ କରି ପାରନ୍। ଧନକେ ସାଧା ହିସାବେ କାମରେ ଲଗେଇ ନାଇଁ ପାରନ୍, କାଏଁଯେ କି ତନ୍, ମନ୍ ଆର୍ ଧନ୍ ତିହ୍ନିକର୍ ଟ୍ରଷ୍ଟି ଆଏ। ହେଥିର୍ ଲାଗିର୍ ମାଲିକ୍ ବାପ୍‌ର ଶ୍ରୀମଦ୍‌ର ବିନା କାମ୍ ଥିନ୍ ଲଗେଇ ନାଇଁ ପାରନ୍। ସବୁ ସମିଆନ ବାପ୍‌ର ଶ୍ରୀମଦ୍ ଦିବ୍ୟ କାମ୍ କରବାର୍ ଲାଗିର୍ ମିଲସି। ହେଥିର୍ ଲାଗିର୍ ଚେକ୍ କର କି ସାରା ଦିନ୍ ଥିନ୍ ସାଧାରଣ କଥା ଆର୍ କାମ୍ କେତେ ସମିଆ ରହେଲା, ଆରୁ ଦିବ୍ୟ ଓ ଲୌକିକ କେତେ ସମିଆ ରହେଲା। ହଉ, ସବୁବେଲେ ସବୁ ପାଦେ ଦିବ୍ୟତା ଅନୁଭବ କରୁଥିବାର୍ ବାଲେ ଆରୁ କରଉଥିବାର୍ ବାଲେ ଦିବ୍ୟ ମୂର୍ତ୍ତିମାନଙ୍କୁ ସବୁବେଲେ ନିଜର୍ ଜମାର ଖାତାକେ ବଢ଼ଉଥିବାର୍ ବାଲେ ନଲେଜଫୁଲ୍ ଆତ୍ମାମାନଙ୍କୁ ସବୁବେଲେ ସବୁ ସମସ୍ୟାକେ ଇଜି ସ୍ଥିତି ଥିନ୍ ଇଜି ପାର୍ କରୁଥିବାର୍ ବାଲେ ଏନ୍ତା ସମଝଦାର୍ ଛୁଆମାନଙ୍କୁ ବହୁତ ଆତ୍ମାମାନକର୍ ଜୀବନର ସୋଚକେ ମେଟଉଥିବାର୍ ବାଲେ ମାଷ୍ଟର ଜ୍ଞାନ ସାଗର ଶ୍ରେଷ୍ଠ ଆତ୍ମାମାନଙ୍କୁ ଜ୍ଞାନ ସାଗର ବାପ୍ ଦାଦାର ୟାଦ୍, ପ୍ୟାର୍ ଆରୁ ନମସ୍ତେ। ହେନ୍ତା ଆମର୍ ଛୁଆ ପିଲାମାନକର୍ ଭି ବାପ୍ ଆର୍ ଦାଦାକେ ନମସ୍ତେ, ନମସ୍ତେ, ନମସ୍ତେ ଆର୍ ଧନ୍ୟବାଦ। ଆଜ୍ ବାବା ବରଦାନ ଦଉଛନ୍, ସବୁବେଲେ ଏକରସ ମାନେ ଗୁଟେ ସମାନ ସ୍ଥିତିର ତଖ୍ତ ଉପରେ ବସିକରି ରହେବାର୍ ବାଲେ ବାପ୍ ଦାଦାର ଦିଲ୍ ତଖ୍ତ ନସିନ୍ ଭବ। ଆଜ୍ ବାବା ବିସ୍ତାର ଥିନ୍ କହୁଛନ୍, ସବୁନୁ ଶ୍ରେଷ୍ଠ ତଖ୍ତ ବାପ୍ ଦାଦାର ଦିଲ୍ ତଖ୍ତ ନସିନ୍ ବନବାରଟା ଆଏ। ବାକି ଇ ତଖ୍ତ ଉପରେ ବସବାର୍ ଲାଗିର୍ ଅଚଲ ଅଡୋଲ ଏକରସ ଗୁଟେ ସମାନ ସ୍ଥିତିର ତଖ୍ତ ଦରକାର। ଯଦି ଇ ସ୍ଥିତିର ତଖ୍ତ ଉପରେ ସ୍ଥିତ ନାଇଁ ହୋଇ ପାରବାର୍, ତ ବାପ୍ ଦାଦାର ତଖ୍ତ ଉପରେ ସ୍ଥିତ ନାଇଁ ହୋଇପାର। ଇଥିର୍ ଲାଗିର୍ ନିଜର୍ ଭ୍ରୁକୁଟିର ତଖ୍ତ ଉପରେ ଅକାଲ ମୂରତ ବନିକରି ସ୍ଥିତ ହୋଇଯ। ଇ ତଖ୍ତନୁ ବାର୍ ବାର୍ ଡଗମଗ ନାଇଁ ହ, ତ ବାପ୍ ଦାଦାର ଦିଲ୍ ତଖ୍ତ ଉପରେ ବସି ପାରବ। ଆଜ୍ ବାବା ସ୍ଲୋଗନ ଥିନ୍ କହୁଛନ୍, ଶୁଭ ଚିନ୍ତନ ଥିନ୍ ନେଗେଟିଭ୍‌କେ ପଜିଟିଭ୍‌ରେ ପରିବର୍ତ୍ତନ କର। ଓମ୍ ଶାନ୍ତି।